ଆଜି ମୁଇଁ ନେଇକରି ଆସିଛେଁ ଗୁଟେ ସ୍ନାକ୍ସର ରେସିପିଟେ, ଯାହାର ସାମନାରେ ବରା ସିଙ୍ଗଡ଼ା ବି ଫିକା ଲାଗ୍ବା। ଛୁଆମାନକେ ବହୁତ ପସନ୍ଦ ଲାଗ୍ବା। ଭିଡିଓକେ ଫୁଲ୍ ୱାଚ୍ କରବେ, ଭିଡିଓ ଭଲ୍ ଲାଗ୍ବା ବେଲେ ଜରୁର ଲାଇକ୍ କରିଦେବେ। ନମସ୍କାର, ମୁଇଁ ସଙ୍ଗୀତା। ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍‌କେ ଆପଣ ସମସ୍ତଙ୍କୁ ବହୁତ ବହୁତ। ଇ ରେସିପିକେ ବନାବା ଲାଗି ବହୁତ କମ୍ ଟାଇମ୍‌ର ଦରକାର ହେସି ଆଉ ବହୁତ କମ୍ ସାମଗ୍ରୀର ଦରକାର ହେସି। ଇନେ ଆପଣ ସାଉଣ୍ଡରୁ ଆପଣ ଜାଣି ପାରୁଥିବେ କେତେ କ୍ରିସ୍ପି ହେଇଛି। ଛୁଆମାନେ ବହୁତ ଖୁସିରେ ଖାଇବେ। ଆପଣ ବରା ସିଙ୍ଗଡ଼ା ଖାଇବା ଲାଗି ପୁରାପୁରି ଭୁଲି ଯିବେ। ଇନେ ଆପଣ ତାର ଷ୍ଟଫିଂ ବି ଦେଖି ପାରୁଥିବେ, କେତେ ବଢ଼ିଆ ଲାଗୁଛି। ଖାଇବା ଲାଗି ବହୁତ ଟେଷ୍ଟି ଲାଗ୍ସି। ଘରେ ଆପଣ ଥରେ ଜରୁର ଟ୍ରାଏ କରବେ। ଭିଡିଓକେ ଫୁଲ୍ ୱାଚ୍ କରବେ, ଭିଡିଓ ଭଲ୍ ଲାଗ୍ବା ବେଲେ ଭିଡିଓକେ ଜରୁର ଲାଇକ୍ କରବେ। ତ ରେସିପି ଆମେ ଷ୍ଟାର୍ଟ କର୍ମା। ମୁଇଁ ଇନେ ନଉଛେଁ 1.5 ଗିନାର ମଇଦା, ଗୋଟେ ପ୍ଲେଟ୍‌ରେ ମୁଇଁ ଦେଇଦେବି। ଆଉ ଇନେ ମୁଇଁ 1.5 ଗିନା ନଉଛେଁ, ଯଦି ଆପଣ ଚାହିଁବେ ବେଲେ କମ୍ ବେଶୀ ବି କରିପାରବେ। ସ୍ୱାଦ ଅନୁସାରେ ଏଥିରେ ମୁଇଁ ନୁନ୍ ଦେଇଦେବି ଆଉ ତାକେ ଭଲ୍ ଭାବେ ଆମେ ମିଶେଇ ଦେମା। ଇନେ ମିଶେଇ ସାରିଲା ପରେ ଭଲ୍ ଭାବେ ଆମେ ତାକେ ଗାଢ଼ା କରିଦେମା, କାଏଁଯେ କି ଆମେ ଏଥିରେ ଘିଅ ଆଡ୍ କର୍ମା। ଯଦି ଆପଣ ଘି ନି ଦେବା, ଆପଣ ରିଫାଇନ୍ ତେଲ ବି ନେଇ ପାରବେ। ଇନେ ମୁଇଁ ଟିକେ ହାଲକା ଉଷୁମ କରି କରି ଘିଟାକେ ଆଡ୍ କରୁଛେଁ। ଆଉ 3 ବଡ଼ ଚାମଚ ମୁଇଁ ଏଥିରେ ଆଡ୍ କରୁଛେଁ। ବହୁତ ବଢ଼ିଆ ଖସ୍ତା ବନବା ଆଉ ବହୁତ ଟେଷ୍ଟି ବି ଲାଗ୍ସି। ଆଉ ଘି ଦେବେ ହେଲେ ବହୁତ ବଢ଼ିଆ ଖସ୍ତା ବନବା ରିଫାଇନ୍ ତେଲରୁ। ତ ଇନେ ମୁଇଁ ଘିକେ ଦେଇ ସାରିଲା ପରେ ଭଲ୍ ଭାବେ ମିଶେଇ ଦେବି। ଫାର୍ଷ୍ଟ ଆପଣ ଭଲ୍ ଭାବେ ଟିକେ ହାତରେ ଘସି ଘସି ମିଶେଇ ଦେବେ, ତାକି ଯେନ୍ ଘି ଅଛେ ମଇଦାରେ ସବୁଆଡ଼େ କୋଟ୍ ହେଇଯିବା। ତ ଇନେ ଦେଖିପାରୁଥିବେ, ମୁଇଁ ଭଲ୍ ଭାବେ ମିଶେଇ ଦେଇଛେଁ ଘିକେ। ଏବେ ଆମେ ପାଣି ଦେମା, କିନ୍ତୁ ପାଣିକେ ଆପଣ ଏକା ସାଙ୍ଗେ ନି ଦେବେ, ଧୀରେ ଧୀରେ କରି ମିଶାତେଲ୍ ଯିବେ। ଆଉ ଗୋଟେ ଡୋ ଭଳିଆ, ଆମେ ଯେନ୍ତା ଅଟା ଚଟକିସୁଁ, ସେଇ ଭଳିଆ ଆପଣ ଡୋଟେ ତିଆରି କରିଦେବେ। ତ ଇନେ ଟିକେ ଟିକେ ପାଣି ଦେଇକରି ମୁଇଁ ଭଲ୍ ଭାବେ ଚିଟକି ଦେବି। ଆପଣ ଡୋକେ ବେଶୀ ନରମ ନି କରବେ, ଇନେ ଟିକେ ଟାଣ ରଖବେ ଆମର୍ ଡୋଟାକେ। ଇନେ ଡୋକେ ଟିକେ ଟାଣ ରଖବେ ନା, ଯେନ୍ ଆମେ ନାସ୍ତାଟା ବନାମା, ଯେନ୍ ସ୍ନାକ୍ସଟା ବନାମା, ସେଟା ବହୁତ ବଢ଼ିଆ ଖସ୍ତା ବନବା। ଆମେ ଯେନ୍ତା ସିଙ୍ଗଡ଼ା ବନାସୁଁ, ସେଇ ଭଳିଆ ଆପଣ ଡୋଟାକେ ଇନେ ତିଆରି କରବେ। ଇନେ ଦେଖିପାରୁଥିବେ, ମୁଇଁ ଟିକେ ଟିକେ ପାଣି ଦେଇକରି ତାକେ ଭଲ୍ ଭାବେ ଚଟକି କରି ରେଡି କରିଦେଇଛେଁ। ଆଉ ବହୁତ ବଢ଼ିଆ ଡୋଟେ ତିଆରି ହେଇଯାଇଛେ। ଆପଣ ଦେଖିପାରୁଥିବେ କେତେ ଟାଣ ଅଛେ, ସେଇ ଭଳିଆ ଆପଣ ରଖିଦେବେ। ତ ଏବେ ଆମେ ସେଥିରେ ଟିକେ ରିଫାଇନ୍ ତେଲ ଦେଇଦେମା, 1ରୁ 2 ବୁନ୍ଦା ଅଛେ, ତାକେ ଚାରିଆଡ଼େ ଭଲ୍ ଭାବେ ଘଷିଦେମା, ତାକି ଆମର୍ ଡୋଟା ନି ଶୁଖବା ଉପରୁ ଆଉ ନରମ ହେଇକରି ରହେବା। ଏବେ ତାର ଉପରେ ମୁଇଁ ଗୋଟେ ପ୍ଲେଟ୍‌ଟେ ଦେଇଦେବି, ତାକେ କଭର କରିଦେବି ଆଉ ତାକେ ରେଷ୍ଟ ଲାଗି ଛାଡ଼ିଦେମା 10ରୁ 15 ମିନିଟ୍ ଯାଏ। ସେ ଭିତରେ ଆମେ ଷ୍ଟଫିଂଟାକେ ରେଡି କରିଦେମା। ଷ୍ଟଫିଂକେ ବନାବା ଲାଗି ଗ୍ୟାସରେ ଗୋଟେ କଢ଼େଇଟେ ବସେଇ ଦେଇଛେଁ, ସେଥିରେ 2 ଚାମଚ ମୁଇଁ ରିଫାଇନ୍ ତେଲ ଦେଇଦେବି। ଗରମ ହେଲା ପରେ ସେଥିରେ 1 ଚାମଚ ମୁଇଁ ଜିରା ଦେଇଦେବି। କଞ୍ଚା ଲଙ୍କା ଇନେ ନଉଛେଁ ଗୋଟେ ବଡ଼ ସାଇଜର, ଆଉ ତାକେ ଛୋଟ ଛୋଟ କାଟିକରି ଏଥିରେ ଦେଇଦେବି। ଆଉ ଜିରା ଆଉ କଞ୍ଚା ଲଙ୍କାକେ ଟିକେ ଭାଜି ଦେବି କିଛି ସେକେଣ୍ଡ ଯାଏ। ଇନେ ଜିରା ଭଲ୍ ଭାବେ ଭାଜି ହେଲା ପରେ ଏଥିରେ ଆମେ ଆଡ୍ କରିଦେମା ପିଆଜ। ତ ପିଆଜ ଇନେ ମୁଇଁ ନେଇଛେଁ ଦୁଇଟା ମିଡିୟମ ସାଇଜର, ତାକେ ଛୋଟ ଛୋଟ କାଟି ଦେଇଛେଁ। ତାର ସାଙ୍ଗେ ଭୁସଙ୍ଗ ପତ୍ର ଦେଇଦେବି, ବହୁତ ବଢ଼ିଆ ଫ୍ଲେଭର ଆନବା। ଆପଣ ଦେଖିଥିବେ, ସବୁ ସିଙ୍ଗଡ଼ା ଯେନ୍ ବନାସନ୍, ସେଥିରେ ଭୁସଙ୍ଗ ପତ୍ର ପଡ଼ିଥିସି। ଆମର୍ ଇ ସ୍ନାକ୍ସରେ ବି ଆମେ ଭୁସଙ୍ଗ ପତ୍ରଟା ଜରୁର ଆଡ୍ କର୍ମା, ବହୁତ ବଢ଼ିଆ ଟେଷ୍ଟି ବି ଲାଗ୍ବା। ଇନେ ପିଆଜକେ ଆମେ କିଛି ସେକେଣ୍ଡ ଭାଜି ସାରିଲା ପରେ ସେଥିରେ ମୁଇଁ ଦେଇଦେବି ହିଙ୍ଗ। ହିଙ୍ଗ ଦେବାର ଦ୍ୱାରା ବହୁତ ବଢ଼ିଆ ଫ୍ଲେଭର ଆନବା, ବହୁତ ବଢ଼ିଆ ଟେଷ୍ଟି ଲାଗ୍ବା ଆଉ ହଜମ କରବାରେ ବି ସାହାଯ୍ୟ କରବା। ତ ହିଙ୍ଗକେ ଦେଇକରି ମୁଇଁ କିଛି ସେକେଣ୍ଡ ଭାଜି ଦେବି। ସେଥିରେ ହଳଦୀ ପାଉଡର ଦେଇଦେବି ଅଧା ଚାମଚ, ଆଉ କଲର ଲାଗି କାଶ୍ମୀରୀ ରେଡ୍ ଚିଲି ପାଉଡର ଅଧା ଚାମଚ ଦେବି। ତାର ସାଙ୍ଗେ ଧନିଆ ପାଉଡର 1 ଚାମଚ, ଜିରା ପାଉଡର 1 ଚାମଚ ଆଉ ଗରମ ମସଲା ପାଉଡର ହାଫ୍ ଚାମଚ ମୁଇଁ ଦେଇକରି ଭଲ୍ ଭାବେ ତାକେ ଟିକେ କଷିଦେବି। ମସଲାକେ କଷବାର୍ ଇନେ 1 ମିନିଟ୍ ହେଇଯାଇଛେ, ସେଥିରେ ମୁଇଁ ଦେଇଦେବି ଚନା, ମଟର ଚନା। ମୁଇଁ ତାକେ ସିଝେଇ କରି ଦଉଛେ, ଆପଣ ଚାହିଁଲେ କଞ୍ଚା ବି ଦେଇପାରବେ। ଇନେ ଦୁଇଟା ବଡ଼ ସାଇଜର ଆଲୁକେ ମୁଇଁ ସିଝେଇ ଦେଇଥିଲି, ତାକେ ଭଲ୍ ଭାବେ ଚଟକି ଦେଇଛେ। ଚଟକି ଦେଲା ପରେ ଆଡ୍ କରିଦେଇଛେ ଆଉ ତାକେ ଭଲ୍ ଭାବେ ଆମେ ଭାଜି ଦେମା। ଆପଣ ମଟର ଚନା ଜାଗାରେ ଆପଣ ବାଦାମ ବି ନେଇ ପାରବେ, ବାଦାମ ଦେଲେ ବି ବହୁତ ବଢ଼ିଆ ଲାଗ୍ବା। ଇନେ ସ୍ୱାଦ ଅନୁସାରେ ନୁନ୍ ଦେଇଦେବି, ଟିକେ ଧନିଆ ପତର ଦେଇଦେବି ଆଉ ତାକେ ଭଲ୍ ଭାବେ ଗୋଲେଇ ଦେମା। ନୁନ୍‌କେ ଇନେ ଦେଲା ପରେ ଆମେ ଭଲ୍ ଭାବେ ଭାଜି ଦେମା 2ରୁ 3 ମିନିଟ୍ ଯାଏ, ତାକି ଆମେ ଯେ ମସଲା ଦେଇଛୁଁ ସେଟା ଆଲୁରେ ଭଲ୍ ଭାବେ ମିଶି ଯିବା। ଇନେ ମସଲା ଯେତେବେଲେ ଭାଜି ହେଇଯିବା, ଆପଣ ମଟର ଚନାକେ ସ୍ପାଚୁଲାରେ ଟିକେ ଦବେଇ ଦେବେ, ତାକି ସେଟା ଦୁଇ ଖଣ୍ଡ ଲେଖା ହେଇଯିବା ଆଉ ଭଲ୍ ଭାବେ ଆଲୁ ସାଙ୍ଗେ ମିଶି ଯିବା, ସେଟା ଗୋଟା ଗୋଟା ନି ରହେବା। ମୁଇଁ ଯେନ୍ତା ଆପଣକେ ଭିଡିଓରେ ଦେଖଉଛେଁ, ଠିକ୍ ସେଇ ଭଳିଆ। ଇନେ ଆମର୍ ଷ୍ଟଫିଂ ରେଡି ହେଇଯାଇଛେ, ମୁଇଁ ଗ୍ୟାସକେ ବନ୍ଦ କରିଦେଇଛେଁ ଆଉ ଗୋଟେ ପ୍ଲେଟ୍‌ରେ ମୁଇଁ ବାହାର କରିଦେଇଛେଁ ଆଉ ଇଟା ଥଣ୍ଡା ହେବା ଲାଗି ଛାଡ଼ିଦେମା। ଇନେ ଆମର୍ ଡୋ ବି ରେଡି ହେଇଯାଇଛେ, ଭଲ୍ ଭାବେ ସେଟ୍ ହେଇଯାଇଛେ, ଆପଣ ଦେଖିପାରୁଥିବେ। ଏବେ 1ରୁ 2 ମିନିଟ୍ ତାକେ ଭଲ୍ ଭାବେ ଟିକେ ଚଟକି ଦେବି, ସେଟା ସଫ୍ଟ ହେଇଯିବା। ଇ ରେସିପିକେ ମୁଇଁ ମଇଦାରେ ବନଉଛେଁ, ଆପଣ ଚାହିଁବେ ବେଲେ ଅଟାରେ ବି ଆପଣ ବନେଇ ପାରବେ, ବହୁତ ବଢ଼ିଆ ବନବା। କିନ୍ତୁ ଘିଟାକେ ସେଥିରେ ଟିକେ ଅଧିକା ଲାଗ୍ବା, ଆପଣ 4ରୁ 5 ଚାମଚ ଆପଣ ଦେଇକରି ବନାବେ। ଇନେ ଦେଖିପାରୁଥିବେ, ଡୋକେ ମୁଇଁ ଭଲ୍ ଭାବେ ଚିଟକି ଦେଇଛେଁ। ଏବେ ଆମେ ଛୋଟ ଛୋଟ ଗୁଲା ବାହାର କରିଦେମା, ବେଶୀ ବଡ଼ ଆପଣ ନି କରବେ, ଛୋଟ ଛୋଟ କରବେ। ତ ଇନେ ଦେଖିପାରୁଥିବେ, ମୁଇଁ ଗୁଲା ବାହାର କରି ଦଉଛେଁ। ମୁଇଁ ଇନେ ଯେତ୍କି ମଇଦା ନେଇଥିଲି, ସେଥିରେ ପାଞ୍ଚଟା ଗୋଲା ହେଇଛେ। ଏବେ ଗୋଟେ ଗୁଲାକେ ଉଠେଇ କରି ହାତରେ ଭଲ୍ ଭାବେ ଆମେ ଗୋଲ କରିଦେମା, ତାକେ ଚିକନ କରିଦେମା, ତାକି କ୍ରେକ୍ ନି ଆସବା। ତ ଇନେ ରେଡି ରେଡି ହେଇଯାଇଛେ। ଗୁଲାରେ ଶୁଖା ମଇଦା ଲଗେଇ କରି ଆମେ ଯେନ୍ତା ରୁଟି ବେଲସୁଁ ନା, ସେଇ ଭଳିଆ ଆମେ ବେଲି ଦେମା। କିନ୍ତୁ ବେଶୀ ପତଲା ନି କରବେ ନା ବେଶୀ ମୋଟା ବି ନି କରବେ। ମୁଇଁ ଆପଣକେ ଦେଖଉଛେ କେତେ ମୋଟା ରଖବେ। ଇନେ ଆପଣ ଦେଖିପାରୁଥିବେ କେତେ ମୋଟା ରଖବେ ଯେ। ଆଉ ଆପଣ ବେଶୀ ବଡ଼ ବି ଆପଣ ନି ବେଲବେ, ଠିକ୍ ଆମେ ଯେନ୍ତା ପୁରୀ ବେଲସୁଁ, ଠିକ୍ ସେଇ ଭଳିଆ ବେଲବେ। ଏବେ ଇନେ ଆମେ ଷ୍ଟଫିଂକେ ସେଣ୍ଟରରେ ଦେଇଦେମା। ତ ଷ୍ଟଫିଂକେ ମୁଇଁ ଇନେ ଗୋଲ କରିଦେଇଛେ, ଆପଣ ଦେଖିପାରୁଥିବେ। ଆଉ ଯେନ୍ ଭଳିଆ ମୁଇଁ ଫୋଲ୍ଡ କରୁଛେ ନା, ଆମେ ଯେନ୍ ରୁଟିଟା ବେଲିଛୁଁ, ସେଇଟାକେ ଆପଣ ଏନ୍ତା ଫୋଲ୍ଡ କରିଦେବେ। ଆଉ ଯେନ୍ ଉପରେ ଯେନ୍ ବାକି ପାର୍ଟଟା ଅଛି, ସେଟାକେ ଆପଣ ଖଣ୍ଡ କରିଦେବେ, ତାକେ ବାହାର କରିଦେବେ। ଆଉ ଏବେ ମଝିରେ ଟିକେ ଆମେ ପ୍ରେସ୍ କରିଦେମା, ତାକି ଆମର ଷ୍ଟଫିଂଟା ବାହାରକେ ନି ଆସବା ଆଉ ଭଲ ଭାବେ ଆମର ନାସ୍ତାଟା ତିଆରି ହେବା। ଇନେ ଦେଖିପାରୁଥିବେ, ମୁଇଁ ଯେନ୍ତା ଭିଡିଓରେ ଆପଣକେ ଦେଖଉଛେ, ଠିକ୍ ସେଇ ଭଳିଆ। ଆଉ ଦୁହି ପାପୁଲିରେ ଦେଇକରି ଆମେ ଟିକେ ଭଲ ଭାବେ ଟିକେ ଚେପ୍ଟା କରିଦେମା। ତ ଇନେ ଦେଖିପାରୁଥିବେ, ଭଲ ଭାବେ ମୁଇଁ କରିଦେଇଛେ, ରାଉଣ୍ଡ ସେପ୍ ହେଇଯାଇଛେ। ଆଉ ଯେନ୍ ଆମେ ଫୋଲ୍ଡ କରିଥିଲା, ସେଟା ଆପଣ ଦେଖିପାରୁଥିବେ କେତେ ସୁନ୍ଦର ବି ଦିଶୁଛେ। ଇନେ ବନି ଯାଇଛେ। ଏବେ ମୁଇଁ ବାକି ସବୁଟାକେ ବି ବନେଇ କରି ରେଡି କରିଦେଇଛେ। ଏବେ ଆମେ ଯିମା ଗ୍ୟାସ୍ ଆଡ଼କେ ଆଉ ତାକେ ଆମେ ଛାନିଦେମା। ଇନେ ଛାନବାର୍ ଲାଗି ଗ୍ୟାସରେ ବସେଇ ଦେଇଛେ ଗୋଟେ କଢ଼େଇଟେ, ସେଥିରେ ତେଲ ଦେଇ ଦେଇଥିଲି। ଭଲ ଭାବେ ଗରମ ହେଲା ପରେ ଆମେ ତିନଟା ଏଥିରେ ଦଉଛେ, ଯେତକିଟା ଆସବା ଆପଣ ସେତକିଟା ଦେବେ। ଆଉ ଉପରେ ଆପଣ ତେଲ ଟିକେ ଛିଡ଼କ ତେଲ ଯିବେ, ତାକି ଯେନ୍ ଉପରଟା ବି ଅଛେ ସେଟା କଚା ନି ରହେବା, ଭଲ ଭାବେ ସିଝି ଯିବା। ଯେହେତୁ ଇନେ ମୁଇଁ ମଇଦାରେ ମୁଇଁ ବନଉଛେ, ତ ଆପଣ ବେଶୀ ତେଲକେ ଗରମ ନି କରବେ, ଟିକେ ହାଲକା ଗରମ ହେଲା ପରେ ଆପଣ ଇତାକେ ଛାନବେ ହେଲେ ବହୁତ ବଢ଼ିଆ ଖସ୍ତା ବନସି। ଆଉ ଇତାକେ ଛାନବାର୍ ଲାଗି 4ରୁ 5 ମିନିଟ୍ ଲାଗିଯିସି, ବହୁତ ବଢ଼ିଆ ଭାବେ ଛାନି ହେଇଯିସି। ଇନେ ଆପଣ ଦେଖିପାରୁଥିବେ, ଭଲ ଭାବେ ଛାନି ହେଇଯାଇଛେ, ତାର କଲର ବି ବହୁତ ବଢ଼ିଆ ଆସିଛେ। ଏବେ ମୁଇଁ ଗୋଟେ ଗୋଟେ କରି ପ୍ଲେଟରେ ବାହାର କରିଦେବି। ଆଉ ଦେଖିପାରୁଥିବେ କେତେ ସୁନ୍ଦର ଦିଶୁଛେ। ତ ଇନେ ସବୁକେ ବାହାର କରିଦେଇଛେ ଆଉ ସେମ୍ ପ୍ରୋସେସରେ ମୁଇଁ ବାକିଟାକେ ବି ଛାନିଦେବି। ଇନେ ଦେଖିପାରୁଥିବେ, ମୁଇଁ ଦୁହିଟାକେ ଦେଇ ଦେଇଛେ ଆଉ ଇତାର କଲର ବି ବହୁତ ବଢ଼ିଆ ଆସିଛେ। ଆଉ ଆପଣ ଦେଖିପାରୁଥିବେ କେତେ ଖସ୍ତା ବି ଜନା ପଡୁଛେ। ଇନେ ଆପଣ ଦେଖିପାରୁଥିବେ କେତେ କମ୍ ଟାଇମରେ ଆମର ଇ ରେସିପି ରେଡି ହେଇଯାଇଛେ। ତ ଇନେ ମୁଇଁ ସବୁ ଛାନିକରି ରେଡି କରିଦେଇଛେ। ତାର ସାଙ୍ଗେ ଟମାଟର ସସ୍ ନେଇଛେ ଆଉ ଇନେ ଟମାଟର ଚଟନି ଗୁଟେ ନେଇଛେ। ଇ ଟମାଟର ଚଟନି ବହୁତ ଟେଷ୍ଟି ଲାଗ୍ସି। ଯଦି ଇତାର ରେସିପି ଜାନବା ଲାଗି ଚାହୁଁଛନ୍ ତ ମତେ କମେଣ୍ଟ କରବେ, ମୁଇଁ ତାର ଭିଡିଓ ଜରୁର ଅପଲୋଡ କରବି। ଆପଣ ଇତାକେ ଗରମ ଗରମ ଖାଇବେ ନା, ବହୁତ ବଢ଼ିଆ ଲାଗ୍ସି, ବହୁତ ଟେଷ୍ଟି ଲାଗ୍ସି। ଇନେ ମୁଇଁ ଆପଣକେ ସୁନଉଛେ ତାର ସାଉଣ୍ଡ। ଆପଣ ଇନେ ସାଉଣ୍ଡ ଶୁଣି ପାରିଥିବେ କେତେ ସୁନ୍ଦର ଖସ୍ତା ବନିଛେ। ଆଉ ଇନେ ଆପଣ ଦେଖିପାରୁଥିବେ ତାର ଷ୍ଟଫିଂ ବି ବହୁତ ବଢ଼ିଆ ହେଇଛେ, ଖାଇବାର ଲାଗି ବହୁତ ଟେଷ୍ଟି ଲାଗ୍ସି। ଇତାର ଜାଗାରେ ତ ଆପଣ ବରା ସିଙ୍ଗଡ଼ା ବି ପୁରାପୁରି ଭୁଲି ଯିବେ, ଏତେ ଟେଷ୍ଟି ହେଇଥିସି। ଆପଣ ଇତାକେ ସସ୍ ସାଙ୍ଗେ ଖାଉନ୍ କି ଚଟନି ସାଙ୍ଗେ ଖାଉନ୍, ବହୁତ ବଢ଼ିଆ ଟେଷ୍ଟି ଲାଗ୍ବା। ତ ଆଜିର ମୋର ରେସିପି ସରିଯାଇଛେ, ଆଶା କରୁଛେଁ ଭଲ୍ ଲାଗିଥିବା। ଭିଡିଓ ଯଦି ଭଲ୍ ଲାଗିଥିବା, ଭିଡିଓକେ ଜରୁର ଲାଇକ୍ କରିଦେବେ, ସେୟାର କରିଦେବେ। ଆଉ ଚ୍ୟାନେଲରେ ଯଦି ଆପଣ ନୂଆ ଆସିଛନ୍ ତ ପ୍ଲିଜ ସବସ୍କ୍ରାଇବ କରିଦେବେ ଆଉ ସାଇଡରେ ଥିବା ବେଲ୍ ଆଇକନ୍‌କେ ପ୍ରେସ୍ କରିଦେବେ, ତାକି ମୋର ନୂଆ ଭିଡିଓର ନୋଟିଫିକେସନ୍ ଆପଣଙ୍କର ପାଖେ ପହଞ୍ଚି ଯିବା। ତ ଆଜି ରହିଲି, ବାଏ ବାଏ।